କବିତାର ନାଁ ଏଜ୍ କାଲିର୍ ବିହା, ଆଉ ଇଥିର୍ ଲେଖିକା ହଉଛନ୍ ମୁଇଁ ଶ୍ରୁତିରେଖା ସାହୁ। ଟୁକେଲର୍ ମନ୍ ନାଇଁ କି ପିଲାର୍ ମନ୍ ନାଇଁ, ଫେର୍ ଗଲେ ହଉଛନ୍ ବିହା। କେନ୍ଥେଁ ଜୀବନ ବିତାବେ ମାହାପୁରୁ ଇତାକୁ ସାହା। ଏଜ୍ କାଲିର୍ କଥା ତ ସମକୁ ଜଣା, ବଏଫ୍ରେଣ୍ଡ ଗର୍ଲଫ୍ରେଣ୍ଡ ବନାବାରଟା ଗୁଟେ ଫେସନ୍ ହେଇଗଲାନ। ଯଦି ଗୁଟେ ସର୍ଭେ କରାଯିବା, ଭାରତରେ ଅବିହାରୀ ମାନକର୍ ମୁଡ୍ ପିଛା ଗୁଟେ ଅଧେ ହେଲେ, ତରେ ଠୁଟେ ହେଲେ ଥିବେନ ବଏଫ୍ରେଣ୍ଡ ମାନକର୍ ଗର୍ଲଫ୍ରେଣ୍ଡ ଆଉ ଗର୍ଲଫ୍ରେଣ୍ଡ ମାନକର୍ ବଏଫ୍ରେଣ୍ଡ। ଯେତେବେଲେ ବିହା ସମିଆ ହେସି, ଘରେ ମା ବୁଆ ମାନେ କହେସନ୍ ବିହା ହେବାର୍ ଲାଗି, ତ ସେ ସମିଆରେ ଇମାନେ ନା ହଁ କହିପାରସନ୍, ନା ମନା କରିପାରସନ୍। ତାହାକେ ନେଇକରି ଶ୍ରୁତିରେଖା ସାହୁ ଲେଖିଛନ୍, ଟୁକେଲର୍ ମନ୍ ନାଇଁ କି ପିଲାର୍ ମନ୍ ନାଇଁ, ଫେର୍ ଗଲେ ହଉଛନ୍ ବିହା। କେନ୍ଥେଁ ଜୀବନ ବିତାବେ ମାହାପୁରୁ ଇତାକୁ ସାହା। ଟୁକଲିର୍ ପଛେ ଧାଇଁ ପିଲା ହେଇଗଲା ବେକାରୀ, ଟୁକଲିର୍ କେଁ ଚିନ୍ତା, ବିହା ହେବା ସେ ବଡ଼ ଚାକିରି। ଯେତେବେଲେ ଟୁକେଲ୍ ଓ ପିଲାର୍ ମଝି ଲସର୍ ପସର୍ ଚାଲିଥିସି, ପିଲା ଯଦି ବି ଘାଏ ଟୁକେଲ୍‌କେ ଫୋନ୍ ନାଇଁ କରବା, ତ ଟୁକଲିର୍ ମନଟା ବିଗିଡ଼ି ଯାଏସି। ପିଲା ନିଜର୍ କେରିୟର, ନିଜର୍ ସାଙ୍ଗସାଥି, ସବୁ ଘର୍ ଦୁଆର୍ ଭୁଲିକିରି 24x7 hour ଟୁକେଲ୍ ସାଙ୍ଗେ ଗପୁଥିବା ନ। କିନ୍ତୁ ଯେତେବେଲେ ଟୁକେଲର୍ ବିହା ବୟସ୍ ଆସ୍ବା, ପିଲା ଯେନ୍ ବେକାରୀ କି ସେ ବେକାରୀ ହେଇଥିବା। ଇ ସମିଆକେ ଟୁକେଲର୍ ଲାଗି ପ୍ରସ୍ତାବ ଆସ୍ବା କେନ୍ ଲେକ୍ଚର ତ ପିଓର। ସେନୁ ଟୁକେଲ୍ ପିଲାକେ କହେବା, ଆମର୍ ଘରର୍ ଲୁକେ ବିହା କରବେ ମତେ ଚାକିରିଆ। ଇତାର୍ ଉଧାରୁ ପଦେ, ଟୁକଲିର୍ ପଛେ ଧାଇଁ ପିଲା ହେଇଗଲା ବେକାରୀ, ଟୁକଲିର୍ କେଁ ଚିନ୍ତା, ବିହା ହେବା ବଡ଼େ ଚାକିରି। ଯେଡ଼କି ଗାଁକେ ହେଡ଼କି କଥା, ବାଟୁ ଘିଚି ନଉଛନ୍ ଅମକାର୍ ଝି ଆହୁରି ପର୍ଛା। ଗାଡ଼ି ମଟର ସୁନା ରୂପା ଥୁଁ ଗୁଧେଇ ଦେବା, କେତେ ପାଏବୁ ତୁଇ ଚର୍ଚ୍ଚା। ଗାଁର୍ ମାନକର୍ କଥା ତ ଜାନିଛ, ଗାଁର୍ ଛକ୍ ମାନେ କି ମନ୍ଦିର୍‌ରେ ହୁଦା ହୁଦା ହେଇକରି ବସିଥିସନ୍ ନ, ଆଉ ତାକର୍ ପାଖେ କାହାର୍ ଖବର୍ ନାଇଁ ଥାଏ। କେନୁ ମୁଠେ ଅଧେ ମିଲବା ବୋଲିକିରି ସବୁବେଲେ ଧାଇଁ ସାଇଁ ହଉଥିସନ୍ ନ। କିଏ ଗୁଟେ ଦେଖି ଆସ୍ଲେ ଗାଁକେ ଢୁକବେ କି ପଚରାସନ୍ ନ, ଅମକା ଘରର୍ ଘର୍ କେନୁ? ସେନୁ ଇତାକର୍‌ଟା ଶୁରୁ ହେଇଯାଏସି, କାହାର୍ ଘରକେ ଦେଖି ଯାଉଛୁ? ସେ ତାର୍ ଝି, ତାର୍ ଝିର୍ କଥା କାଣା କହେମା ବୋ, ମୋର୍ ସାଙ୍ଗେ ଚାଲ୍, ଅମକାର୍ ଝିକେ ଦେଖାମି, ସେ ତତେ ଗାଡ଼ି, ମଟର, ଘୁଡ଼ା ସବୁ ଦେବା, ଟ୍ରାକ୍ଟର ରଖିଛେ ବୋ, ଏତ୍କି ଏକର୍ ଜମି ଅଛେ। ଆଉ ତାର୍ ଝିର୍ କଥା କାଣା କହେବୁ? ଯେଡ଼କି ଗାଁକେ ହେଡ଼କି କଥା, ବାଟୁ ଘିଚି ନଉଛନ୍ ଅମକାର୍ ଝି ଆହୁରି ପର୍ଛା। ଗାଡ଼ି ମଟର ସୁନା ରୂପା ଥୁଁ ଗୁଧେଇ ଦେବା, କେତେ ପାଏବୁ ତୁଇ ଚର୍ଚ୍ଚା। ଇ ଯୁଗେଁ ଗୁଣ୍ ଚଲନ୍‌ଟା ଧନ୍ ସାଙ୍ଗେ କେନୁ ହେଇପାରବା ସରି, ଜମି ଲଗେଇ ଝି ବିହା କରବା, ଲୋକ୍ ଲାଜେଁ ନେଇ ପାରେ ଜୀବନ ଧରି। ଯୁଗ୍ ଯେନ୍ତା ହେଲାନ ଆଉ ମହଙ୍ଗା ଯେନ୍ ହିସାବେ ବଢ଼ି ଚାଲୁଛେ, ଝି ବିହା କରବାର୍ ଲାଗି ଯେନ୍ ହିସାବେ ଲାଗୁଛେ ଖଞ୍ଜା, ଯୌତୁକ୍, ତାର୍ ସାଙ୍ଗେ ସାଙ୍ଗେ ବଡ଼ଟେ ଭୁଜି, ଆଉ ସେ ଭୁଜିରେ ପନିର୍ ସାଙ୍ଗେ ମାଂସ ଟିକେ ଦେବାରଟା ହେଲାନ ବଡ଼ ପଙ୍ଗା। ଚାଷୀ ଘରର୍ ଯଦି ହେଇଥିବା ବୁଆ, ତ ନିଜର୍ ଝିକେ ବିହା କରବାର୍ ଲାଗି ଜମି ଦେବା ବିକି, କିନ୍ତୁ ଧୁମଧାମରେ ନିଜର୍ ଝିର୍ ବିହା କରବା। ଯଦି ସେଥିର୍ ଲୋନ୍ ସୁଝି ନାଇଁ ପାରଲା, ତାର୍ ଜୀବନ ପଛେ ଦେବା ହାରି, ହେଲେ ସେ କେଭେ ନାଇଁ ଭାବେ, ଦେଲି ମୁଇଁ ନାରୀ ହେଲି ପାରି। ବେଦିନୁ ନାଇଁ ବସବାର୍ ତକ୍ ଏଜ୍ କାଲିର୍ ବିହା କେଁ ସତ୍। ପୁରଖା ପାତିର୍ ଆଚାର୍ ବିଚାର୍ ନାଇଁ ମାନି ବନ୍ଧୁର୍ ଭାବଟା ହେଇଗଲାନ ଖତ୍। ଆଗର୍ କାଲେ ଗୁର୍ ଚୁଡ଼ା ବି ଧରିକରି ଝିକେ ଯେନ୍ତା କରି ନଉଥିଲେ ନିଜର୍, ଇ ଯୁଗେଁ କେନୁ ପାଏଲ ଓ ସେ ବିଧି? ବିହା ଠିକ୍ ହେଲା ଦିନ ଠାନୁ ଫୋନ୍ ଥୁଁ ଦୁହି ଲୁକର୍ ଖାଲି ସମିଆ ଯାଉଛେ, ଆଉ ଟିକେ ଯଦି ବି କାଣା ଇଆଡ଼୍ ସିଆଡ଼୍ ହେଲା ତ ବିହା ଆଗରୁ ଦୁହି ଲୁକର୍ ଡିଭୋର୍ସ ହଉଛେ। ଆଉ ସୁରୁଖୁରୁରେ ଯଦି ଦୁହି ପରିବାର ଆଗକେ ବଢ଼ଲେ, ସେ ଦୁହି ଜଣ ଆଗକେ ବଢ଼ଲେ, ତ ଏଜ୍ କାଲିର୍ ଫଲଦାନ ଓପନ୍ ପେଣ୍ଡାଲ ଧନୁଯାତ୍ରା ସାଙ୍ଗେ ସମାନ ହେଇଯାଉଛେ। ଫେର୍ ଗଲେ ବେଦିନୁ ସାତ୍ ଫେରା ନେଇକରି ଆଗକେ ତାକର୍ ଜୀବନ ଯାପନ ନାଇଁ ବଢ଼ବାର୍ ତକ୍ କିଛି କହି ନାଇଁ ହୁଏ। ଖର୍ଚ୍ଚା କରି ମା ବୁଆ ଏତ୍କି ସଜ୍ ବଜ୍ କରିଥିବେ, ଟୁକେଲ୍ କି ପିଲା କାହାର୍ ସାଙ୍ଗେ ପଲାଲେ ସହି ନାଇଁ ହୁଏ। ପବିତ୍ର ବନ୍ଧନର ଆଉ ସେନ୍ତା କିଛି ମହତ୍ୱ ନେନ। ଇଟା ହଉଛେ ଏଜ୍ କାଲିର୍ ବିହା, ଏଜ୍ କାଲିର୍ ବିହା।